ଫ୍ରେଣ୍ଡ, ମୁଇଁ ତପୋଧନ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆପଣମାନେ ଯଦି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ପହିଲା କରି ଆସିଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖୁନ୍। ଆଜି ଆପଣମାନଙ୍କୁ ବତାମି କି ଆପଣମାନେ କାଲିଆ ଯୋଜନାରେ ଆପଣମାନଙ୍କର ନାଁ ଅଛେ କି ନାଁ ଯେ ଆପଣମାନେ କେନ୍ତା କରି ଚେକ୍ କରିପାରବେ, ସେଥି ଉପରେ ଆଜ୍ ମୁଇଁ ଇ ଭିଡ଼ିଓଟା ବନଉଛେଁ। ଆପଣମାନେ ଜାନିପାରବେ କି ଆପଣମାନଙ୍କର ନାଁ ଅଛେ କି ନାଁ ଯେ କାଲିଆ ଯୋଜନାରେ। ତ ଆପଣମାନେ ଯଦି ଚ୍ୟାନେଲ୍କେ ପହିଲା କରି ଆସିଛନ୍ ତ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ରଖୁନ୍। ସେଥିର୍ଲାଗି ଆପଣମାନଙ୍କୁ କାଲିଆ ଯୋଜନାର ନାଁ ଅଛେ କି ନାଁ ଜାନବାର୍ ଲାଗି ହେଲେ ଆପଣମାନେ ଯେକୌଣସି ଗୋଟେ କ୍ରୋମ୍ ବ୍ରାଉଜର୍ ନିକେ ଯିବେ। କ୍ରୋମ୍ ବ୍ରାଉଜର୍ ନିକେ ଗଲା ପରେ ଆପଣମାନେ କାଲିଆ ଯୋଜନା ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଆପଣମାନଙ୍କୁ 2 ନମ୍ବର ଅପସନ୍ ଆସବା, ବେନିଫିସିଆରୀ ଲିଷ୍ଟ, ସେନ୍କେ କ୍ଲିକ୍ କରବେ। ସେନ୍କେ କ୍ଲିକ୍ କଲା ପରେ ଆପଣମାନଙ୍କୁ ଏନ୍ତା ପେଜ୍ଟି ଓପନ୍ ହେଇଯିବା। ଇ ପେଜ୍ ନୁ ଆପଣମାନଙ୍କୁ ସବୁଥିରୁ ପହିଲା ଆପଣମାନଙ୍କର ଯେନ୍ଟା ଡିଷ୍ଟ୍ରିକ୍ଟ ହେ, ସେଟା ସିଲେକ୍ଟ କରବାର ଅଛେ। ସେଟା ସିଲେକ୍ଟ କରି ସାରିଲା ପରେ ଆପଣମାନଙ୍କର ବ୍ଲକ୍ ଯେନ୍ଟା, ବ୍ଲକ୍କେ ସିଲେକ୍ଟ କରିନେବେ। ବ୍ଲକ୍ ସିଲେକ୍ଟ କରି ସାରିଲା ପରେ ଆପଣମାନଙ୍କର ଗ୍ରାମ ପଞ୍ଚାୟତ ଯେନ୍ଟା, ଗ୍ରାମ ପଞ୍ଚାୟତ ସିଲେକ୍ଟ କରିନେବେ। ଆପଣମାନଙ୍କର ଯେନ୍ ଭି ଗ୍ରାମ ପଞ୍ଚାୟତ ହେ, ସେଟାକେ ସିଲେକ୍ଟ କରବେ। ଗ୍ରାମ ପଞ୍ଚାୟତ ସିଲେକ୍ଟ କରି ସାରିଲା ପରେ ଇନୁ ଭ୍ୟୁର ଅପସନ୍ ଅଛେ, ଦେଖୁନ୍, ଭ୍ୟୁର ଅପସନ୍ ନିକେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣମାନଙ୍କୁ PDF download କରବାର ଅପସନ୍ ପଲେଇ ଆସବା। ଇନୁ ଦେଖୁନ୍, Download Small and Margin Farmer ଯେନ୍ ଲେଖା ହେଇଛେ, ସେନ୍କେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଯେନ୍ଟାକି ଡାଉନଲୋଡ୍ PDF ମାଗବା। ଡାଉନଲୋଡ୍ ହେଇ ସାରିଲା ପରେ ଇନୁ ଆପଣମାନଙ୍କୁ ବହୁତଟେ ନାଁ ଅଛେ, 54ଟା ପେଜ୍ ଅଛେ। ତ ଆପଣମାନେ ଇନୁ କେନ୍ତା କରି ଖୁଜବେ, ସେଥିର୍ ବି ଆପଣମାନଙ୍କୁ ରାସ୍ତା ବତେଇ ନଉଛେ। ଆପଣମାନଙ୍କୁ ଇନୁ ଦେଖୁନ୍, ସର୍ଚ୍ଚର ଅପସନ୍ଟେ ଅଛେ, ସର୍ଚ୍ଚର ଅପସନ୍ କେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଇନୁ ଆପଣମାନଙ୍କର ନାଁ ସର୍ଚ୍ଚ କରବାର ଅଛେ। ଇନୁ ନାଁ ସର୍ଚ୍ଚ କଲା ପରେ ଯେନ୍ଟାକି ଆପଣମାନଙ୍କୁ ପଲେଇ ଆସବା। ଇନୁ ଦେଖୁନ୍, ମୁଇଁ ନାଁଟେ ସର୍ଚ୍ଚ କଲି ବେଲେ ଇନୁ ପଲେଇ ଆସୁଛେ ସେ ନାଁଟା। ଏନ୍ତା କରି ଆପଣମାନେ ସର୍ଚ୍ଚ କରିପାରବେ। ଆଶା କରୁଛେଁ ଆପଣମାନଙ୍କୁ ଇ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିଦଉନ୍ ଆଉ ଚ୍ୟାନେଲ୍କେ ପହିଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ରଖୁନ୍।